25 ବରଷ, 25 ବରଷ ଭକୁଆ ବନାଲେନ, 25 ବରଷ ଭକୁଆ ବନାଲେନ। ତାମିଲନାଡୁନୁ ଆସିକରି ଓଡ଼ିଶାକେ ଚଲାଲେନ। 25 ବରଷ ଭକୁଆ ବନାଲେନ, ତାମିଲନାଡୁନୁ ଆସିକରି ଓଡ଼ିଶାକେ ଚଲାଲେନ। ପଛେ ପଛେ ଆମକୁ ବୁଲେଇ କରି ତାକର ତେଜରି ଭରଲେନ। ଆର୍ କେତେ ଦିନ ସହୁଥୁମା ମୋର୍ ଓଡ଼ିଶାର ଭାଇ ବହେନ ମାନେ? ଆର୍ କେତେ ଦିନ ସହୁଥୁମା? ଆର୍ ଇ ବିଜେଡିକେ ଭୋଟ ଦଉଥୁମା? ଆର୍ କେତେ ଦିନ ସହୁଥୁମା? ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ଜୁହାର, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଗୁଟେ ଅନୁରୋଧ କରୁଛେଁ, ମତେ ଦେଖୁଥିବାର ମୋର୍ ମା ମାଉସୀ, ମୋର୍ ନବଯୁବକ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମେନ୍ତା ଲୋକମାନେ, ହାତ ଯୁଡ଼ି କରି ଆପଣଙ୍କୁ ଅନୁରୋଧ କରୁଛେଁ ଆଜ୍ଞା। ତାମିଲନାଡୁନୁ ଆସିକରି ଯଦି ଆଜ୍ 20 ବରଷ ହେଲାନ, ଆମର୍ ଓଡ଼ିଶାର ଇ ଜନମ ମାଟିନୁ ସେ ଗୁସିଆ ଧାକ୍ ଧପାନ ଦେଖେଇ କରି ତାର୍ ଶାସନ ଅଣ୍ଡରରେ ଆମକୁ ଚଲେଇ ଯଦି ପାରୁଛେ, ଇ ଓଡ଼ିଶାର ଜନମ କରମ ମୁଇଁ ଆପଣଙ୍କର ପୁଅଟେ କି ଭାଇଟେ ହେଇଥିମି, ମୋର୍ ବି ହକ୍ ଅଛେ ଆପଣମାନଙ୍କର ଉପରେ ଆଜ୍ଞା। ମୁଇଁ ଆପଣଙ୍କୁ ହେ ମୋର୍ ପୁଅ ହିସାବେ, ଆପଣଙ୍କର ଭାଇ ହିସାବେ ଗୁଟେ ହକ୍ ଦେଖେଇ କରି ହାତ ଯୁଡ଼ି କରି ବିନୀତ ପ୍ରାର୍ଥନା କରଛେଁ। ଭିଡିଓକେ ଦୟା କରି ଶେଷ ତକ୍ ଦେଖୁନ୍। ଆରୁ ଯେନ୍ ମାନେ ବି ଦେଖୁଛନ୍, ଆପଣଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଦେଖୁଛନ୍ ଆଜ୍ଞା, ଦୟା କରି ଭିଡିଓକେ ଟିକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍ ଆର୍ ସାଙ୍ଗସାଥି ମାନଙ୍କର ମେଳରେ ଟିକେ ସେୟାର କରୁନ୍ ଆଜ୍ଞା। ଆଜିର ଆମର୍ ବିଷୟବସ୍ତୁ ହଉଛେ, କେତେ ଦିନ ଆର୍ ବିଜେଡିକେ ଭୋଟ ଦଉଥୁମା? କେତେ ଦିନ ଆର୍ ବିଜେଡିକେ ଭୋଟ ଦଉଥୁମା? କେତେ ଦିନ ଆର୍ ତାମିଲନାଡୁର ଲୁକର ପଛେ ପଛେ ଆମେ ଗୁଡ଼ଉଥୁମା? ଆର୍ କେତେ ଦିନ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ମୋର୍ ନବଯୁବକ ଭାଇ ବହେନ ମାନେ, କେତେ ଦିନ, କେତେ ଦିନ ଅନ୍ୟାୟ ଅତ୍ୟାଚାର ଦାଦାଗିରି ସହୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? କେତେ ଦିନ, କେତେ ଦିନ ନିର୍ଯାତନା ସହୁଥୁମା ଆର୍ ଇ ବିଜେଡିକେ ଭୋଟ ଦଉଥୁମା? କେତେ ଦିନ, କେତେ ଦିନ ମୋର୍ ଭାଇ ବହେନ ମାନେ, କେତେ ଦିନ ଚାଷୀ ଆତ୍ମହତ୍ୟା କରୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ମୋର୍ ନବଯୁବକ ଭାଇ ବହେନ ମାନେ, କେତେ ଦିନ ଇ ବାହୁବଲି ଦାଦାଗିରି ନେତାକର ପଛେ ପଛେ ବୁଲୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? କେତେ ଦିନ ମୋର୍ ନବଯୁବକ, ମୋର୍ ଶିକ୍ଷିତ ସମାଜର ଭାଇ ବହେନ ମାନେ, ଟଙ୍କା 9000, 10,000 ବୃତ୍ତି ଦେଇକରି ମାନେ କାଣା କରୁଛନ୍ ଦେଖୁନ୍। ହଜାର ହଜାର ସିଟି ବିଇଡି ପିଲା କେତେ ଦିନ ବେକାରୀ ବୁଲୁଥୁମା? ହଜାର ହଜାର ସିଟି ବିଇଡି ପିଲା କେତେ ଦିନ ବେକାରୀ ବୁଲୁଥୁମା? ମୋର୍ ନବଯୁବକ ଭାଇ ବହେନ ମାନେ, ଆର୍ କେତେ ଦିନ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? କେତେ ଦିନ ଇ ତାକର ପଛେ ପଛେ ବୁଲୁଥୁମା, ଅନ୍ୟାୟ ଅତ୍ୟାଚାର ସହୁଥୁମା, ଆର୍ କେତେ ଦିନ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? କେତେ ଦିନ 30 ଲକ୍ଷ ଓଡ଼ିଆ ଦାଦନ ଖଟି ଯାଉଥୁମା ଆର୍ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ଡାକ୍ତରଖାନାନୁ ଡାକ୍ତର ନେଇ, ବିଲ୍ଡିଂ ଦିଶୁଛେ ଚକ୍ ଚକ୍, ଗରିବ ଦୁଖୀ ମାଛି ଗୁଣିଆ ତ କେତେ ଦିନ ଆର୍ ମରୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ସରକାରୀ ଅଫିସନୁ କେତେ ଦିନ ଲାଞ୍ଚ ଦେଇକରି ଚଲୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ଆନ୍ଧ୍ରରେ ମୋର୍ ଓଡ଼ିଶାର 4.5 କୋଟି ଜନସାଧାରଣ, ମୋର୍ ମା ମାଉସୀ, ମୋର୍ ନବଯୁବକ ଭାଇ ବହେନ ମାନେ, ଆନ୍ଧ୍ରପ୍ରଦେଶରେ ଭତ୍ତା 2750 ଟଙ୍କା ଥିଲା ଆଜ୍ଞା। ଇହାଦେ ସେଟା ବଢ଼େଇ କରି 3000 ଟଙ୍କା କରିଛେ ଆନ୍ଧ୍ର ସରକାର। କିନ୍ତୁ ଓଡ଼ିଶା ଗଭର୍ଣ୍ଣମେଣ୍ଟ ପାଣ୍ଡିଆନ ବାବୁ ଟଙ୍କା 500 ବଢ଼େଇଛନ୍, 500 ଟଙ୍କା ଭତ୍ତାଟା 1000 ଟଙ୍କା କରିଛନ୍। ଅତକାଟା କାଁ କାମ କଲେ ଯେ ଇ ବିଜେଡି ସରକାରର ପଛେ ପଛେ ବୁଲୁଥୁମା ଆର୍ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ରୂପାନ୍ତରୀକରଣ କରିଛୁ ବୋଲଛନ୍ ଆଜ୍ଞା। ହଜାର ହଜାର ବିସ୍ଥାପିତ ମାନକୁ ଅଲଗେଇଛନ୍, ଠିକାଦାର ପୁଷା ବୁଦ୍ଧି କରିଛନ୍, ବିଲ୍ଡିଂ ଗୁଡ଼ାକ ଖାଲି ବନା ହେଇଛେ। ଯେ ଗୁଟେ ଗରିବକେ ଇନ୍ଦିରା ଆବାସ, ମୁଖ୍ୟମନ୍ତ୍ରୀ ଆବାସ ଯୋଜନା ଦେଲେ ଟଙ୍କା ଲକ୍ଷେ ଲକ୍ଷେ 20,000 ଦଉଛନ୍, କିନ୍ତୁ ସମଲେଇ ମନ୍ଦିରନୁ ରୂପାନ୍ତରୀକରଣର ନାଁରେ ଜୁତା ଘରକେ ବନେଇଛନ୍ କୋଟି କୋଟି ଟଙ୍କାର ମୂଲ୍ୟରେ। ଖାଲି ଘର ମାନେ ବନେଇଛନ୍। ମନ୍ଦିର ଗୁଟେକେ ଲୋକ୍ ଯେନ୍ତା ବୁଲି ଯିବେ ଗୁଟେ ପାର୍କ ସିଷ୍ଟମ କରିଛନ୍ ଆଜ୍ଞା, ଠିକାଦାର ପୁଷା ବୁଦ୍ଧି କରିଛନ୍। ବେଗ ଦୁଇଟା ଟଙ୍କା 1000 ଦେଇକରି ମଦ ବୁତଲେ, ଶିକାର ଟିକେ, ଇ ତାକର ପଛେ ପଛେ ଇଥିର ପ୍ରଲୋଭନରେ ଆର୍ କେତେ ଦିନ ତକ୍ ବୁଲୁଥୁମା, ଆର୍ କାଁ ବୋଲିକରି ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ମୋର୍ ଭାଇ ବହେନ ମାନେ, କେତେ ଦିନ ଭକୁଆ ହଉଥୁମା? କେତେ ଦିନ ଆମେ ଭକୁଆ ହଉଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ତାମିଲନାଡୁ ଲୋକ୍ ଗୁଟକର ପଛେ ଆର୍ କେତେ ଦିନ ବୁଲୁଥୁମା ଆର୍ ଇ ଶଙ୍ଖ ଚିହ୍ନା ତ ଭୋଟ ଦଉଥୁମା? ମୋର୍ ଶିକ୍ଷିତ ସମାଜର, ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ମିଶନ ଶକ୍ତିର ମହିଳା ମା ମାନେ, ମତେ ଦେଖୁଥିବାର ମୋର୍ ବଡ଼ ବଡ଼ଖା ମାନତା ଲୋକମାନେ, ମୁଡ଼କେ ଟିକେ ପୁରଉନ୍ ଆଜ୍ଞା, ମୁଡ଼କେ ଟିକେ ପୁରଉନ୍, ଭଲ୍ କରି ଟିକେ ଭାବୁନ୍। ଆମର୍ ପୁଅ ଝି ବାପ୍ କକା ଯେନ୍ ମାନେ MA, BA ପଢ଼ିଛନ୍, IAS, OAS, IPS କରିଛନ୍, ସରକାର ତାକର୍ ଲାଗି ଗୁଟେ ନିୟମ ବାହାର କରିଛନ୍ ଯେ 60 ବରଷ ହେଲେ ଗୁଟେ ମାଷ୍ଟରଟେ ସେ ସ୍କୁଲ ଚଲେଇ ନାଇଁ ପାରେ, ଗୁଟେ OAS, IAS ଟେ ସେମାନେ ତାକର୍ ଅଫିସ ଚଲେଇ ନାଇଁ ପାରନ୍ ବୋଲି ତାହାକୁ 60 ବର୍ଷେ ସରକାର ରିଟାୟାରମେଣ୍ଟ ଦଉଛେ। କିନ୍ତୁ ଗୁଟେ ରାଜନୀତିଆଟେ 80 ବରଷ ହେଲେ ବି ସେ ଦେଶ ଚଲେଇ ପାରବା, ଗୁଟେ ରାଜ୍ୟ ଚଲେଇ ପାରବା। ଇଟା କେନ୍ ପ୍ରକାରର ନୀତି କରିଛନ୍ ଯେ ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀକେ 60-65 ବରଷ ନୁହେଁ ହୁଏ କେଁ? ଯଦି 60-65 ବରଷ ହେଲାନ, ସେ କାଁ କରି ରିଟାୟାର ନାଇଁ ହେବାର୍? ଇ ରିଟାୟାର ମୁଖ୍ୟମନ୍ତ୍ରୀର ପଛେ ଆର୍ କେତେ ଦିନ ତକ୍ ବୁଲୁଥିମା, ଆର୍ କାଁ ବୋଲି ବିଜେଡି କେ ଭୋଟ ଦଉଥିମା? କାଁ ବୋଲିକରି ବିଜେଡି କେ ଭୋଟ ଦଉଥିମା, ମୋର୍ ନବଯୁବକ ଭାଇ ବହେନ୍ ମାନେ? ଇ ଗୋରୁ ବେପ୍ରିଏକର୍ ପଛେ, ଇ ଗୋରୁ ବେପ୍ରିଏକର୍ ପଛେ ଆର୍ କେତେ ଦିନ ତକ୍ ବୁଲୁଥିମା, ଆର୍ କାଁ ବୋଲି ବିଜେଡି କେ ଭୋଟ ଦଉଥିମା? କେତେ ଦିନ ତକ୍ ଇ ବାହୁବଲି ନେତାକର୍ ପଛେ ବୁଲୁଥିମା ଆର୍ ବିଜେଡି କେ ଭୋଟ ଦଉଥିମା? କର୍ମୀ ସବୁଦିନେ କର୍ମୀ ହେଇକରି ରହେବେ। କର୍ମୀ ସବୁଦିନେ ନେତାକର୍ ପଛେ ଝଣ୍ଡା ଧରିକରି ବୁଲୁଥିବେ। ନେତା ଦାଦାଗିରି ହଉ, ବାହୁବଲି ହଉ, ଜମି ମାଫିଆ ହଉ, ବେଲ୍ ମାଫିଆ ହଉ, ଅପହରଣକାରୀ ହଉ, ରେପିଷ୍ଟ ହଉ, ଯେନ୍ତା ନେତା ହେଲେ ବି ଚଲବା, ବିଜେଡି ଦଲେ ଆର୍ ନେତା ନାଇନ ଆଜ୍ଞା। ହାରି ଯିବାର ଭୟ ହଉ କି କୌଣସି ପ୍ରକାରର ଗୁଟେ ଭୟ ହଉ, ବିଜେଡି ଦଲରେ ଆର୍ ନେତା ନାଇନ। ଦାଗି, ବଦମାସ, ବେଲ୍ ମାଫିଆ, ଘର ଲୁଣ୍ଠନକାରୀ, ନାରୀ ନିର୍ଯାତନା ଦଉଥିବାର ନେତାମାନକୁ ଟିକେଟ ଦିଆ ହେଇଛେ। ଏନ୍ତା ଲୁକର, ଇ ଦାଗି, ବଦମାସ, ଅପହରଣକାରୀ, ଇ ତାକର ପଛେ ଆର୍ କେତେ ଦିନ ତକ୍ ଝଣ୍ଡା ଧରିକରି ବୁଲୁଥିମା, ଆର୍ କାଁ ବୋଲି ଶଙ୍ଖ ଚିହ୍ନାକେ ଭୋଟ ଦଉଥିମା? ମୋର୍ ଓଡ଼ିଶାର 4.5 କୋଟି ଜନସାଧାରଣ, କେତେ ଦିନ ତକ୍ ଏନ୍ତା ଦାଗି ବଦମାସି ନେତାକର ପଛେ ବୁଲୁଥିମା, ଝଣ୍ଡା ଧରିକରି ଯାଉଥିମା, ଆର୍ କେତେ ଦିନ ଶଙ୍ଖ ଚିହ୍ନାକେ ଭୋଟ ଦଉଥିମା? 25 ବରଷ ଆଜ୍ଞା, ବର୍ଷେ, 2 ବରଷ, 4 ବରଷ, 10 ବରଷ ନୁହେଁ ସେ, 25 ବରଷ ଶାସନ କଲା ପରେ ବି, 25 ବରଷ ଶାସନ କଲା ପରେ ବି ସତ୍ତାର ଲାଲଚ ତାକର୍ନୁ ନୁହେଁ ଯାଏ ଯେ ଫେର୍ ପ୍ରଲୋଭିତ କରୁଛନ୍ ଇମାନେ। ଶାଢ଼ୀ ଖଣ୍ଡେ, ବ୍ଲେଜର ଗୁଟେ, ମା ମାନକୁ ପ୍ରଲୋଭିତ କରବାର୍ କେ ଚିରା ଫଟା ଶାଢ଼ୀ ଆନିକରି ଦଉଛନ୍। ଆମର୍ ମା ମାନକର୍ ମୂଲ୍ୟ 1000 ଟଙ୍କାର ବ୍ଲେଜରଟେ ଲଗେଇଛନ୍। 25 ବରଷ ଶାସନ କଲା ପରେ ବି ସତ୍ତାର ଲାଲଚ, କୁର୍ଚି ଭୁଖା, କୁର୍ଚିର ଯେନି ତାକର ଭୋଗ ଅଛେ ନୁହେଁ ମେଟେ ତାହେଲେ ଆଜ୍ ଦିନ ତକ୍। ଇ ସତ୍ତାର ଲାଲଚି ଆର୍ କୁର୍ଚିର ଭୁଖା ଲୁକର ପଛେ ଆର୍ କେତେ ଦିନ ତକ୍ ବୁଲୁଥିମା? ମୋର୍ ମା ମାଉସୀ ମାନେ, ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ଓଡ଼ିଶାର 4.5 କୋଟି ଜନସାଧାରଣ, ଇ ସତ୍ତାର ଲାଲଚ ଆର୍ କୁର୍ଚିର ଭୁଖା ଲୁକର ପଛେ ଆର୍ କେତେ ଦିନ ତକ୍ ବୁଲୁଥିମା, ଆର୍ ଇ ଶଙ୍ଖ ଚିହ୍ନା ତୁ ଭୋଟ ଦଉଥିମା? ଆର୍ କେତେ ଦିନ ତକ୍ ବୁଲୁଥିମା, ଆର୍ ଇ ଶଙ୍ଖ ଚିହ୍ନା ତୁ ଭୋଟ ଦଉଥିମା? ଯେ ଦେଖୁନ୍, ନେତା ଗୁଟେ କେଭେ ରିଟାୟାର ନାଇଁ ହେ। ଆମର୍ ଛୁଆ ପୁତା BA, MA କଲା ପରେ ବି ପେନସନ୍ ନାଇଁ ପାଏ, କିନ୍ତୁ ଗୁଟେ MLA ଟେ ପେନସନ୍ ପାଏବା। କେତେ ଦିନ ଇ ତାକର୍ ପଛେ ବୁଲି ବୁଲି ନେତାକର୍ ତେଜରି ଭରୁଥିମା, ଆର୍ ଇ ଶଙ୍ଖ ଚିହ୍ନା ତୁ ଭୋଟ ଦଉଥିମା? କେତେ ଦିନ ଆଜ୍ଞା? ଆର୍ କେତେ ଦିନ? କଣା ଥରେ ବାଡ଼ି ହଜାସି ବୋଲଛନ୍, ଆମେ ଥରେ ନେଇ, ଦୁଇ ଥର ନେଇ, ଚାର୍ ଚାର୍ ଥର ବାଡ଼ି ହଜେଇ ସାରଲାନ। ଆପଣମାନକୁ ହାତ ଯୋଡ଼ି କରି ବିନମ୍ରତାର ସହିତ ଗୁଟେ ପ୍ରାର୍ଥନା କରମି, ମତେ ବହୁମୂଲ୍ୟ ସମୟ ଦେଇକରି ଦେଖୁଥିବାର ମୋର୍ ମା ମାଉସୀ ମାନେ, ଇ 25 ବର୍ଷର ସତ୍ତାର ଲାଲଚର ଭୁଖା ନେତା ମାନେ, ଇ ବିଜେଡି ଦଲରେ ଯେନ୍ ଗରୁ ବେପ୍ରିଆ ନେତା ଅଛନ୍, ପିସି ସିଷ୍ଟମ ବଢ଼େଇଛନ୍, ନାରୀ ନିର୍ଯାତନା ବଢ଼ିଛେ, ଅନ୍ୟାୟ ବଢ଼ିଛେ, ଅତ୍ୟାଚାର ବଢ଼ିଛେ, ବେଲ୍ ମାଫିଆ, ଗରୁ ମାଫିଆ ନେତା ଅଛନ୍। ସମସ୍ତେ ଦିହିକେ ନେନ୍ ନେବେ ଆଜ୍ଞା। ଯେନ୍ ମାନେ ଇ ଅସାଧୁ ଉପାୟ କରୁଛନ୍, ସେମାନେ ଦିହିକେ ନଉନ୍। କିଛି ଲୋକ୍ ସାଧୁ ସନ୍ନ୍ୟାସୀ ବି ଅଛନ୍ ବିଜେଡି ଦଲରେ ଥାଇ କରି ବି। କେତେ ଦିନ ଇ ତାକର୍ ପଛେ ଆରୁ ଭକୁଆ ହେଇକରି ବୁଲୁଥିମା, ଆର୍ କାଁ ବୋଲିକରି ଶଙ୍ଖ ଚିହ୍ନା ତୁ ଭୋଟ ଦଉଥିମା? ଟିକେ ସଚେତନ ହଉଁ, ଜାଗୃତ ହଉଁ। ଆମର୍ ଗୁଟେ ଗୁଟେର ଭୋଟର ମୂଲ୍ୟ କୋଟି କୋଟି ଟଙ୍କା ଅଛେ। ଭଲ୍ ଲୋକ୍ ଗୁଟେକେ, ଇମାନଦାର ଲୋକ୍ ଗୁଟେକେ ଆମେ ବାଛୁଁ ଆର୍ ପରିବର୍ତ୍ତନର ଟିକେ ଆଶା କରୁଁ। ଇ 25 ବର୍ଷର ସ୍ଥିର ସରକାର ନୁ କେନ୍ତା କରି ଗୁଟେ ପରିବର୍ତ୍ତନ କରି ପାରମା, ଇ ତାକୁ କେନ୍ତା କରି ଆମେ ସତ୍ତା ନୁ ଇ ତାକୁ ମୂଳରୁ ଉଫଡ଼େଇ କରି ଫିକି ପାରମା, ସମସ୍ତେ ହେଇକରି ସେଥିର୍ ଲାଗି ଟିକେ ପ୍ରୟାସ କରୁନ୍। ମୁଇଁ ଗୁଟେ ବିନମ୍ର ଅନୁରୋଧ କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ ଜଗନ୍ନାଥ।